ଯେତେବେଲେ ରାବଣ ସୀତାକେ ଚୁରେଇ ଆନଲେ, ଯେ ତାହେଲେ କେନେ ସେତୁବନ୍ଧ ବାନ୍ଧି ବୁନ୍ଧାକେ ନେଇକିରି ସବୁ କଥା କରି ସାରଲେ। ଆର୍ ସେ ରାବଣକେ ଯେନ୍କେ ରାମ ମାରିଦେଲେ କି ଗୁଟେ ନାରଦ ବାଗି ଲୋକ୍ ଗୁଟେ, ସବୁ ଯୁଗେ ତ ଏନ୍ତା ଲନ୍ଥନ୍ଦିଆ ରାଜନୀତିଆ ଅଛନ୍। ସେ ବଏଲା, କାଏଁ ହେଲା କାନ୍ଦୁଛୁ ଗୋ ମା? ବଏଲା ଯେ ଦେଖ ତ ଗୋ ବୁଆ, ଅଯୋଧ୍ୟା ଦେଶରେ ମୁଇଁ ବୋଲଛେ, ଦଶରଥ ରାଜାର ପୁଅ ବୋଲଛେ, ମୁଇଁ ଭଗବାନ ରାମ ବୋଲଛେ, ମୋର୍ ମନୁଷ୍ କାନ ତାର୍ ମାଇଝିକେ ଚୁରାଲା, ମୋର୍ ପୁଅ ନାତି କାଁ ଦୋଷ କଲେ, କି ମୋର୍ ଦେଶବାସୀ ଲୁକେ କାଁ କଲେ, ସମକୁ ମାରବା? ଇଟା ଗୁଟେ କଥା କାଁ ଗୋ? ବଏଲା ଯେ ଠିକ୍ କହୁଛୁ ରେ ମା, ବଏଲା ସେ ଲୁକ। ହେ ଏକ ନମ୍ବର ବେଇମାନ ଲୋକ୍ ବଏଲା, କିଷ୍କିନ୍ଧା ଗଲା ହେନ୍ତା ବାଲିକେ ମାରିଦେଲା ଗୋ, ଆର୍ ସୁଗ୍ରୀବକେ ରଜା କରି ପଲେଇ ଆଏଲା। ଇଠାନ୍କେ ଇଟା ଏଇଛେ, ହେଟା ମର୍ଡର ବାଲା ହେ। ହେଟାକେ ତୁଇ କେସ୍ କର୍। ମାଇକିନା ଟୁକେଲ୍ କେସ୍ କଲେ ହେଟାକେ ବେଲ୍ ନାଇଁ ମିଲେନ ବଏଲା। ଯେ ମୁଇଁ କାହାକେ ନା, କାଁ ବୋଲି କେସ୍ କରମି ଗୋ ବୁଆ? ବଏଲା, ନାଇଁ, ତୁମେ ଗୁଟେ କଥା କର, ପାର୍ବତୀକେ ତୁମେ ଓକିଲ ଦିଅ, ଆରୁ କେସ୍ କର ବଏଲା। ଠିକ୍ ଅଛେ ବଏଲା, ପାର୍ବତୀକେ ଓକିଲ ଦେଇଗଲା। ପାର୍ବତୀକେ ବଏଲା, ମା ବଏଲା, ଏନ୍ତା ଏନ୍ତା କଥାଟେ ହେଇଛେ, ମୋର୍ କେସ୍ଟେ ନେବେ କି ନି? ବଏଲା, କାଁ ହେଲା ନି ନେମି ବଏଲା। ନେବ, ହଁ ନେବ। କଥାବାର୍ତ୍ତା ସରିଗଲା, ଆର୍ ସେ ଲନ୍ଥନ୍ଦିଆ ଫେନ୍ ପଲେଇ ଯାଇଛେ ସେ ରାମ ଠାନ୍କେ। ତୁଇ ଫାବି ଗଲିନ ବୋଲି ଭାବୁଛୁ ବୋ, ରାବଣକେ ମାରିଦେଲେ ଫାବି ଗଲିନ ବୋଲି ଭାବୁଛୁ, ତାର୍ ମାଇଝି ପରେ କେସ୍ କରିଗଲାନ ବଏଲା। କେନ୍ତା ବଏଲା, ହଁ, କେନ୍ତା କେସ୍ ବଏଲା, ରାବଣକେ ପରେ 56 ଗଣ୍ଡା ଆୟୁଷ ଦେଇଛେ ବ୍ରହ୍ମା, ତୁଇ 14 ଗଣ୍ଡାରୁ ପ୍ରହାର କରିଛୁ। ହେଁ? ତାର୍ ପରେ ତା ରାବଣ କେନ ସୀତାକେ ଚୁରାଲା, ତାର୍ ପୁଅ ନାତିଆ ଚୁରେଇଛନ୍ କେଁ, ତାର୍ ଦେଶବାସୀ ଲୁକେ ନେଇଛନ୍ କେଁ, ସମକୁ ତୁଇ ମାରିଛୁ, ତୋତେ ଆରୁ SC ST case ହେଲା ହେବା, ଇଟା ତୋର୍ ହାନି ପଚୁନ ବଏଲା। ତେ ରାମ ବଏଲେ, କେନ୍ତା କରମି ସେନେ ବୋ? ବଏଲେ ଯେ, କେନ୍ତା କରବୁ, ତୁଇ ଉକିଲ୍ଟେ, ବଡ଼ ଉକିଲ୍ଟେ ଧରେ। କାହାକେ ଦେମି ବୋ ବଏଲା। ସେ ତ ପାର୍ବତୀକେ ଉକିଲ୍ ଦେଇଛେ, ତୁଇ ମହାଦେବକେ ଉକିଲ୍ ଦେ। ମହାଦେବ ତ ଗୁଟେ ଝଣ୍ଡା ମାର୍କା ଲୋକ୍, ହେ ହେ କେ ମୁକଲାବାର, ବାକି ହେନ୍ତା ଲୋକ୍ ଆର୍ ନି ପାଉନ ବଏଲା। ରାମ ତେତେ କାଁ କେନ୍ତା କରସି ବଏଲା, ଯଦି ଆଗରୁ କେସ୍ ହେଇଯିବା ବଏଲେ ସମାନ ବୁଲୁଥିବା କା ବଏଲେ, ରାମ ତ ପାକ୍ଟେ ମାରଲା ବୋଲଛୁ ଆର୍ ମାଲେ ବାହାଲେ ପଲାଲା। ପୁଲିସ୍ ବାଲେ ଭାଲା ଉଠି ବଲି କରି ମାଲେ ବାହାଲେ ପଲାଲା ଆରୁ ଗଲା ଆରୁ ମହାଦେବ ଗୁଡ଼ିକେ ସମଲା। ସମଲା ଯେନ୍ତା କି ରାମକେ ବଏଲା, ପ୍ରଭୁ ମତେ ରକ୍ଷା କର। କାହିଁ ଆସଲ ଭାଇ ବଏଲା, କାହିଁ ଆସଲ ଭାଇ ବୋଲଛ, ମୁଇଁ ଯେନ୍ ବିପଦେ ପଡ଼ିଯାଏ ତୁମେ ରକ୍ଷା କର। ତୋର୍ ବିନୁ ଆର୍ ମତେ କିଏ ରକ୍ଷା କରି ନି ପାରନ୍ ବଏଲା। ହଁ, କହ, କହ, କରିପାର ହେଲେ କଥା କର୍ମୁ। ସେ ତ ଗଲା ଆର୍ କେସ୍ କରିଦେଇଛେ। ଉକିଲ୍ ତାର୍ କିଏ? ଆମର୍ ତୁମକର୍ ନିଜର୍ ଘରର୍ ମା ଅଛନ୍। ଆମର୍ ଗଣେଶର୍ ମା ଅଛେ କେଁ ବଏଲା, ହଁ ଅଛନ୍, ହେମାନେ ଅଛନ୍ ବଏଲା। ହଁ, ଠିକ୍ ଅଛେ, ମୁଇଁ ତୋର୍ ଉକିଲ୍ ନେମି, ଯା। ତୋତେ ମୁଇଁ ଥରେ ଯେନ୍ତା କଲେ ଚେଷ୍ଟା କରମି, ଘିଚ୍ମି ବଏଲା। ସାକ୍ଷୀ ଗୁଆ ହେଲା ଆରୁ ଇଟା କର୍, ତାକେ ଉଭୟ ପକ୍ଷ ହେଲେ। ତାକେ ସମନ ଲଗାଲା, କିଏ? କେସ୍ ଖାନ୍କେ ସମନ ଲଗାଲା ଯମରାଜା, ସମନ ଚପରାସି ଥିଲେ। ଆର୍ ଶନି ଆଉ ରାହୁ ସେ ତାର୍ ପ୍ରହରୀ କାଁକାଣାଟା ମାନେ ଥାନ୍। ହଁ। ତାକେ ଦେଲା, 1 ମାସ 30 ତାରିଖକେ ପହଞ୍ଚ ମୁଦଲା ମୁଦଲେ କେ ବଏଲା କି, ଇ ପାର୍ଟି ଗଲେ ମନ୍ଦୋଦରୀ ଆର୍ ପାର୍ବତୀ ଗଲେ, ଆର୍ ସିଆଡ଼ୁ ରାମ ଆରୁ ମହାଦେବ ଗଲେ। ଯେ ସେଠାନେ ଯେନ୍ତା ପହଞ୍ଚିଲେ, ବ୍ରହ୍ମାଜୀ ହଉଛନ୍ ମାଜିଷ୍ଟ୍ରେଟ୍ ଉପରେ ଅଛନ୍। ହଁ। ଯେ ବ୍ରହ୍ମପୁର ଏଇଟା ଫେସଲା ହଉଛେ। ହଏ। ବ୍ରହ୍ମପୁର ଠାନ୍କେ, ଇନ୍ଦ୍ରପୁରକେ ନେଇକି ବ୍ରହ୍ମପୁରକେ ଡାଇରେକ୍ଟ ପଳେଇଛନ୍ ମାଜିଷ୍ଟ୍ରେଟ୍ କେସ୍ ଠାନେ। ତେ କାଣା ହେଲା ବଏଲେ ପାର୍ବତୀ ଯାହା ପାରି ତାହା କହୁଛନ୍। ଇ ପିଲା ହଏ ଗୋ, ସୀତାକେ ରାବଣ କେନ ଚୁରାଲା, ରାବଣକେ କେନ ମାରତା, ତାର୍ ଦେଶବାସୀ ଲୁକେ କାଁ କଲେ, ତାର୍ ପୁଅ ନାତି କାଁ କଲେ, ଯାହା ପାରି ତାହା କହୁଛନ୍ ଇଟା ପାର୍ବତୀ। କହିଲେ ଯେତେ ମହାଦେବ ବଏଲେ, ଶୁଣନ୍ତୁ ଆଜ୍ଞା ବଏଲେ, ଇମାନେ ଖାଲି କହୁଛନ୍ ଆମେ କହେମୁ କି ନି ବଏଲେ, ରହ ତ ମା, ଶୁନ, ଶୁନ, ତୁମେ ଯାହା କହିଲ କହିଲ ନ, ବାପା କାଣା କହୁଛନ୍ ପଦେ ଶୁନମା ବଏଲେ। କାଣା କହୁଛ କହ ବାବୁ ବଏଲେ। ଏତେ ତ ମହାଦେବ ଗଞ୍ଜେଇ ଦଲୁଛେ, ଭରଲା ବୋଲଛୁ ଆର୍ ଘିଚିଲା ଗୁଟେ ଚିଲମ୍। ଘିଚିଲା ଆରୁ ଲାଗ୍ଲା ଯେନ୍ତା କି ବଏଲା, ସଡ଼ନ ଠିଆ ହେଇଗଲା। ଆପଣ କିଅଁ ବଏଲା କି ସେ ବ୍ରହ୍ମାକେ। ମୁଇଁ ବ୍ରହ୍ମା ହେ ବାବୁ ବଏଲା। କେନ୍ ବ୍ରହ୍ମା ହୋ? ବଏଲା, ମୁଇଁ ଚତୁର୍ମୁଖ ବ୍ରହ୍ମା ହେ ବଏଲା। ଆପଣ ଦେଇଛନ୍ 56 ଗଣ୍ଡା ଆୟୁଷ ରାବଣକେ? ହଁ, ମୁଇଁ ଦେଇଛେଁ ବଏଲା। ଧର୍ମକେ ଅନେଇକରି କହ ତ, ଚାରି ମୁହେଁ ଏଟାକେ ଆଶୀର୍ବାଦ ଦେଇଛ, ଯେନ୍ କି ଗୁଟେ ମୁହେଁ ଦେଇଛ? ତମେ ଧର୍ମକେ ଅନେଇକରି କହ ତ ବଏଲା। ବ୍ରହ୍ମା ତାକେ ବିଚାର କଲେ, କଲେ, 14 ଚଉକାନ 56 ହଉଛେ। ବଏଲେ ହିସାବ କଲେ, କଲେ ଆରୁ ନାଇଁ ହୋ, ଗୁଟେ ମୁହେଁ କହିଛେଁ ବଏଲା। ଗୁଟେ ମୁହେଁ ବଏଲା 14 ଗଣ୍ଡାରୁ କହେଲା, ରାମ ଫିଟ୍ ପେଲେଇଛି ବଏଲା। 14 ଗଣ୍ଡାରୁ ସେ ପେଲେଇଛି ବଏଲା। ଗୁଟେ ପଦକେ ଡିଗ୍ରୀ କରି ଆନି ପଲାଲା। ଆନି ପଲାଲେ, ଜିତିଗଲେ କେସ୍। ହଁ।